ନମସ୍କାର, ଜୟ ଜଗନ୍ନାଥ ସାଙ୍ଗମାନେ। ଆଜ୍ ହେଲା ପହିଲ ସୋମବାର, ତ ଆମେ ଆମର୍ ଗାଁର ମନ୍ଦିରକେ ଯାଉଛୁଁ। ତ ଚଲ ଯିମା, ଆମର୍ ଗାଁର ମନ୍ଦିର ଦେଖାମି କେନ୍ତା ଅଛେ ଯେ। ତ ଏଟା କାକି ଯାଉଛନ୍, ଏଟା ତନୁ ଆଉ ମୁଇଁ ଯାଉଛୁଁ। ତ ଏଟା ବାହାରଲୁ। କାଁ କରୁଛୁ? ତ ଏଟା ଚାଲି ଚାଲି ଯାଉଛୁଁ ଆମେ। ଇଟା ଭୁଥିଆର୍ ମାନେ ଯାଉଛନ୍ ପହ୍ଲା ଯୋଗାବାର୍ ଲାଗି। ଇ ଦିଟା ଆମର୍ ଶନି ମନ୍ଦିର୍। ଖେତ୍ ଖଲା ଦେଖ କେନ୍ତା। ନନୀ ଯିବି କହୁଥିଲା, ବାକି କାନ୍ଦଲା ବେଲେ ତାକେ ନି ଆନଲୁ। ଇନେ ବେଲପତର କେ ଟୁଲମା ହେଲେ ତ। ହଁ, ଯୋଡ଼ା ଧରଛ। ଟୁଲିକେ ବନବା ହେଲେ ଟୁଲି ପକାମା ହେଲେ। ଦେଖ, ଖେତ୍ ଏଦେ ପାଏନ୍ ମୁଡ଼ା ଅଛେ। ଗାଧି। ବେଲପତର ଟୁଲମୁ କହୁଥିଲେ। କେତେ ସାରା ପାଏନ୍ ଭରି ଯାଇଛେ ଦେଖ। ତ ଇଟା ଦେଖ ମନ୍ଦିର୍ ଏ। ତ ଇଟା ଆମର୍ ନିହାବନେ ଇଟା ବନଉଛେ, ଇଟା ମଣ୍ଡପଟା ଏ। ମନ୍ଦିରଟା ସେ ଦିଅଛେ। ସବୁ ଇଟା ସାମାନ ଅନା ହେଇଛେ, ଇଟା ଉଟି ସବୁ କିଛି। ମଣ୍ଡପଟା ଖାଲି ତିଆର୍ ହେଇଯାଇଛେ, ମନ୍ଦିରଟା ଇଟା ତିଆର୍ ହଉଛେ। ଇନେ ଆମର୍ ଇଟା ଦେଖି ପାରୁଥିବ କେନ୍ତା ଅଛେ। ବୋଧେ ଇଟା ମନ୍ଦିର୍ ବନବା ନା? ଇଟା ମନ୍ଦିର୍ ତିଆର୍ ହେବା। ଇଟା ଭାଞ୍ଜି ଆଉ ନାନୀ ଆସିଛନ୍, ପଲେଇ ଆସ୍ଲେନ। ଆମର୍ ଫୁଲ୍ ଫରସାଦ୍ ମନ୍ଦିର୍। ଇଟା ଭାଞ୍ଜି ଆସିଛନ୍, ସ୍କୁଲ ଯିବାର ଆଘନୁ ଇଟା ପୂଜା କରି ପଲେଇ ଆସ୍ଲେନ। ତ ଆମେ ପାଏନ୍ ନେଇକି ଯିମୁ। ତ ଇଟା ଫେର୍ ଆମେ କୁଆନେ ପାଏନ୍ ନେଇକି ଯାଉଛୁଁ। ଦେଖ କେନ୍ତା ଇଟା ଜାଗାଟା ଅଛେ। ଯେତେବେଲେ ମନ୍ଦିରଟା ତିଆର୍ ହେଇଯିବା, ସେତେଖନ୍ ଆହୁରି ଟିକେ ଭଲ୍ ବନାବି। ମନ୍ଦିରଟା ତିଆର୍ ନୁହେଁ ହେଇ କହି ଟିକେ ଏନ୍ତା ଅଛେ। ତ ଇଟା ଦେଖ କୁଆଁ, ଇନେ ଅଛେ କୁଆଁ ଚୁଆଁ। ତୁମର୍ ସାଇଡ୍ ଦି କାଣା କହେସ କହେବ, କମେଣ୍ଟରେ ବତାବ। ଆମେ ମାନେ ଆମର୍ ଗାଁ ଥି କାଁ କରବ, ବଡ଼୍ ବଡ଼୍ ଲୋକ୍ ଥିଲେ ଫେର୍ ନଲକୁଆଁଟେ ନିନ ବେଲେ କୁଆଁର୍ ପାଏନ୍ ଖାଉଛୁଁ। ଏଟା ଦେଖି ପାରୁଥିବ କୁଆଁର୍ ପାଏନ୍। ଏଖେନ୍ ବର୍ଷା ମାସେ ବହୁତ୍ ଇଟା ଗୁନ୍ଧର୍ ଲେଖେ ହେଇଯାଇଛେ। ଇଟା କାକି ବୁଡ଼ଉଛନ୍ ପାଏନ୍, ଦେଖି ପାରୁଥିବ। ବୁଡ଼େଇ ସାରଲୁ, ଇଟା ଯାଉଛୁଁ ଆମେ। ହେଟା କାଁ ଜିନିଷଟେ? ଝୁରି। ଦେଖ କେତେ ପୁରା ଇଟା ଲଟା ହେଇଯାଇଛେ ବର୍ଷା ଲାଗି। ଇଟା ଦେଖୁଥିବ, ଇଟା ଆମର୍ ଇନେ ଇଏ ହେଇଥିଲା ତ ସେଥିର୍ଲାଗି ଇନେ କରାଯାଉଛେ। ତାର୍ ଦେଖି ଯାଉଥିବ, ଇଟା ଯେତେ ଯିଏ ଇନ ପୂଜାରୀ ତାଙ୍କର୍ ଇଟା ଚାଷ୍ ବାସ୍ କରାଉଛନ୍ ଇଠି। ଇଟା ବଡ଼େ ବଡ଼୍ ଗଛ୍ ଏ। ତ ଇଟା ଏଛେନ୍ ଆମେ ପୂଜା କର୍ମୁ। ଦେଖ ଟିକେ ମୁଖା। ହଁ, ମୁଖା ଟିକେ ମତେ। ମୁଖା ରେ। ବଡ଼। ଗିଲାସ କେତେ ତନୁ? ମୁହିଁ କରି ଜାନ, କାନ୍ଦିକ, ଏଥିରେ ହେନ୍ତା। ତ ଏଇଟା ପୂଜା କରୁଛୁଁ। ତ ସାଙ୍ଗମାନେ, ଏଇଟା ତ ଆମର ଦର୍ଶନ ସାରିଦେଲୁନୁ, ପୂଜା ସାରିଦେଲୁନୁ। କାକି ନିହା ସାରନ୍ତନୁ, ମାନେ ତାଙ୍କର୍ ଦୀପଟା ନି ଜଲୁଥିଲା, ତ ସେ କରୁଛନ୍ତନ, ଆମେ କରି ସାରିଦେଲୁନୁ। ତ ଏଇଟା ଦେଖିପାରୁଥିବ, ଆମେ ସାରିକିନା ଏଇଟା ଯାଉଛୁ ଘରକେ ଯାଉଛୁ। ତ ଏଇଟା ପୂଜା ସାରିକିନା ଯାଉଛୁ। ତ ସାଙ୍ଗମାନେ, ଇଟା ନୁହେଁ କି ଯେ ମାନେ ମନ୍ଦିର୍ ଭଲ୍ ଥିବା, ସୁନ୍ଦର୍ ମନ୍ଦିର୍ ଥିଲେ ଭଗବାନକେ ପୂଜା କରବା, ହେଟା ନୁହେଁ। ଯଦି ଶ୍ରଦ୍ଧା ମନ୍ ଥି ଯିଏ ବି ପୂଜା କର, ସେଟା ତମେ ଗୁଟେ ପଥର୍ ଗୁଟେକେ ପୂଜା କଲେ ଫେର୍ ହୁଏ। ତ ଆମର୍ ମନ୍ଦିର୍ ତିଆର୍ ନୁହେଁ ହୁଏ, ତିଆର୍ ହେଲେ ମୁଇଁ ଦେଖାବି ମନ୍ଦିର୍ ଆମର୍। ଆମର୍ ମନ୍ଦିର୍ ପ୍ରତିଷ୍ଠା ହେବା, କମ୍ ଭରା ହେବା, ଆମର୍ ଶିବ ମନ୍ଦିର୍ ବି। ତ ଏଥିରେ ଆମେ ସମସ୍ତେ ପୂଜା କରିକି ଆଏସୁଁ। ଆମର୍ ଗାଁ ଯେତ୍କି ଅଛନ୍, ବାହାର୍ ଦେଶ୍ ଫେର୍ ଗାଁ ମାନେ ଆଏସନ୍ ପୂଜା କରବାର୍ ଲାଗି। ତ ଚାଲ, ଏଖେନ୍ ଆମର୍ ଘରକେ ଯାଉଛୁଁ। ଦେଖ, ପାଏନ୍ କେତେ କେତେ ଭରି ଯାଇଛେ ଯେ, କେତେ ସାରା ପାଏନ୍। ଖା, ମୋର୍ ରାନୀ ଖେଲୁଛେ। ତ ସାଙ୍ଗମାନେ, ଫାଇନାଲି ଆମେ ଘର୍ ଆସିଗଲୁ। ତ ଇ ଶ୍ରାବଣ ମାସର ପହିଲ ପହିଲ ସୋମବାରରେ କିଏ କିଏ ଯାଇଥିଲ ପାଏନ୍ ଢାଲେକ୍, ସେଟା କମେଣ୍ଟରେ ପ୍ଲିଜ୍ ବତାବ। ଆଉ ଭଲ୍ ଲାଗିଥିଲେ ଆମର୍ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। Thank you.